ଡାଇରେକ୍ଟର, localshadi.com। ବିଗତ 5 ବରଷ ହେଲାନ ପାଞ୍ଚପାଲି ଥି ଯେତ୍କି ବି ବିହାଘର ପ୍ରସ୍ତାବ ଆସିଛେ, ସବୁ ମୁଇଁ କରିଛେ। ହଁ, ଇଟା ଅଲଗା କଥା ଏ ଯେ ବିହାଘର 2 ବରଷ ହେଲା କି ନି ଭାଙ୍ଗିଗଲା କି କାଁ ହେଲା, ସେଟା ତାଙ୍କର ପ୍ରୋବ୍ଲେମ ଏ ନା। କିନ୍ତୁ ଘର ଦେଖାନୁ ବେଦି ସାଲ ତକ୍ ସକ୍ସେସ ରେଟ୍ ପୁରା 100%। କାଏଁ କି ମୋର୍ ହାତ ଅଛେ ନା। ଚଲସି, ଚଲସି। କି ଇଟା ଯାକେ ଆମେ ବିହା ହେଇକରି ଆସୁ, ମାନେ କନିଆ, ମୋର୍ ବି ଅଛେ। ତୁମର ଇଣ୍ଟ୍ରୋ ସରଲା କି ମୋର ଏଣ୍ଟ୍ରି ଦେଖାବି? ଯାଇ ନା। ଦେବୀ ଡାକଲେନ ମାନେ ଯାଇଲା। ମା ଦୟା, ଏତେ ଉଗ୍ରଚଣ୍ଡୀ ରୂପ ଧାରଣ କରିକିରି ମତେ ଆପଣ ପାଖକେ ଡାକବାର ଅଭିପ୍ରାୟଟା କାଣା ମୁଇଁ ଜାନିପାରେ? ହଁ, କହେବି ଯେ, ସବୁ କହେବି। ରହ, ଧୀରେ ଧୀରେ କହବ, ଗୁଟେ ଗୁଟେ କରି କହବ ଯେ ବୁଝବାର ମତେ ବନବା। ବୁଝବାର ଆଉ ବୁଝାବାର ଆଉ ଟାଇମ ନିନ। ଦୁନିଆ ସାରା ସମସ୍ତଙ୍କର ବିହା କରେଇ ପାରୁଛ, ସମସ୍ତଙ୍କୁ ସୁଖେ ରହିବାର ଆଶୀର୍ବାଦ ଦେବ, କିନ୍ତୁ ଆମର ଦୁଇ ଜଣଙ୍କର ସ୍ୱାମୀ ସ୍ତ୍ରୀ ଭିତରେ ସୁଖର ଦେଖା ଦର୍ଶନ ନିନ ଆଉ। ଓହୋ, କେନ୍ ଆଡ଼େ ତ ଦେଖବି ମୁଇଁ? ଆରେ ଘର କଥା ଦେଖବି କି ଚାଷ ବାଡ଼ି ବୁଝବି କି ବିଜନେସ କଥା ବୁଝବି? ଆଚ୍ଛା, କାଣା ଦରକାର ତୁମକେ ମହାଶୟା? ହେଇଟା, ଯେନେ 5 ବରଷ ନୁ କହୁଛେ। କାଣା? ଛୁଆ। ଦେଖ ତ, ଗଲା ଦଶହରା ସେ ଜୁଲି ମୋର୍ ସାଙ୍ଗ 3.5ଟା ଛୁଆ ନେଇକରି ଆସିଥିଲା। 3.5? ହଁ। ହେଟା ଫିର୍ କେନ୍ତା ଏ? ତିନଟା ବାହାରେ ବୁଲୁଥିଲେ, ଆଉ ଗୁଟେ ପେଟ୍ ଭିତରେ ଥିଲା। ହଇରେ, ଅସୁବିଧାଟା କାଣା ହେଲା? ଅସୁବିଧାଟା ଇଟା ଏ ଯେ ଆମର୍ ଦୁଇ ଜଣଙ୍କର ସାଙ୍ଗେ ବିହା ହେଇଥିଲା, ଲେକିନ୍ ତାର୍ 3.5ଟା ଛୁଆ, ଆମର୍ ଜିରୋ। ତାକେ କେନ୍ତା ବତାସି ମୁଇଁ ଯେ ବାଉଁଶ ଭିତରଟା କେତେ ପୁଲା ଆଏ ଯେ। ମୁଇଁ ଆର୍ କିଛି ନି ଜାନି। ଇଥର ମତେ ଦରକାର ମାନେ ଦରକାର। ତୁମେ କାନ୍ଦି ପାରୁଥିଲ ନା? ଯା, ଯାଣା କରବ କରବ ଯା, ଲେକିନ୍ ଇଥର ମତେ ଦରକାର। ଯା। ପଛର କଥା ପଛେ ଦେଖମା, ଯେସି। ହଁ। ଇସ୍ ସାଲା ରେ, ପୁରା ଶ୍ରଦ୍ଧା କପୁର ସେ ବିହା ଦମ ନାଇଁ। ପୁରା ବେଶ ହେ ନା, ମସ୍ତ ଲାଗେ ତେ। ପୁରା ପ୍ୟାର କରେ କରି ପୁରା ଆଧା ୟା ଏକଦମ। କାମ ଥି ଫୁରସତ ନିନ, ଖାଲି କାମ ନୁହେ, କମାନି ଥି ବି ଫୁରସତ ନିନ। MrLocalShadi.com ମାନେ କମାନି ତ ଅଛେ ନା? Phone, phone, phone. ହଁ, ହ୍ୟାଲୋ। ଓହୋ, ହଁ, ହଁ, ହଁ। ଆଚ୍ଛା, ଆଚ୍ଛା, କଥା ଲାଗିଥିଲା। ଆଚ୍ଛା, ତୁମେ ଯେନ୍ ଟୁକେଲ କେ ଚାହୁଁଛ, ଏ ବାବୁ, ସେଟା ତ ପୁରା US ବାଲା। ହଁ, ଆମେରିକା ଏ ସିଧା। ଦରକାର ପଡ଼ଲେ ତୁଇ ବି ପଲାବୁ ହେଦି। ନାଇଁ, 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 ଫିସ୍ ଲାଗବା ନା, ଯେନ୍ତା, ଯେ ଦେଶ ଯାଇ ସେ ଫଳ ଖାଇ। ମାନେ, US ର ଠିକ୍ କରବି ମାନେ, ଫିସ୍ ତ ଅତକା ଲାଗବା ନା। ଏ, ର ତ, ର ତ, ର, ଆଉ ଗୁଟେ ଫୋନ ଅଛେ, ର, ପଛେ କରବି ତତେ। ହଁ, ହ୍ୟାଲୋ। ଭାଞ୍ଜି, ଭାଞ୍ଜିକେ ପଠେଇ ସାରଲନ ନ? ଆଇ, ମତେ ଇନଫରମେସନ ଦେବାର କଥା ନା। ପଲେଇ ଆଇଲେ ନ ଭାଞ୍ଜି? ହଁ, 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 ମୁଇଁ ଯାଉଛେ ଗୋ, ଘର ଯାଉଛେ, ଘର ଯାଉଛେ, ରଖ, ରଖ। ଦେଖଲ, ଇଟା ହେଲା ଅସୁବିଧା। ଏ ଦୁନିଆର ଶାଦିର କାରବାର କରି କରି, ମାନେ ମୁଇଁ ନିଜର ଭାଞ୍ଜିର ବିହା କଥା ଭୁଲି ଯାଇଛେ। ମୋର ଭାଞ୍ଜିର ଠିକ୍ ନାଇଁ କରେ। ଘରର କଥାକେ ଦେଖସି। ମାଇ, ମାମୁଁ ଆଇଲେ ନ କେଁ? କାଁ କହେମି ତୁମର ମାମୁର କଥା? ସେମାନେ ଅଗର ଟାଇମ ତି ଆଏତେ ନା, ତ ମୁଇଁ ଘରେ ଆଜ୍ ଏକଲା ଥିତି କାଏଁ? କିନ୍ତୁ ଆଜ୍ ବି ଠିକ୍ ସମୟ ଥି ପହଞ୍ଚିଛେ। ମାମୁଁ ପଲେଇ ଆଇଲେ, ମାମୁଁ ପଲେଇ ଆଇଲେ। ଭାଞ୍ଜି। ମାମୁଁ। ହଁ। ଜୁହାର, ଜୁହାର। ଆଚ୍ଛା ଭାଞ୍ଜି, ତୁମେ ଇ ଜାଗାକେ କାଏଁଥିର୍ ଲାଗି ଆସିଛ, ତୁମେ ଜାନିଛ କି ନି? ମୋର୍ ମା ତ କହେଲେ ଯେ, ହଁ। ଯା ତୋର ମାମା ଘରକେ ବୁଲି ଆଇବୁ। ଖାଲି ହେତ୍କି କହେଲେ? ହଁ। ଖାଲି ବୁଲି ଆଇବୁନି। ତୁମର ମା କହେଲେ ଯେ ମାମୁ ଘରକେ ଯା, ମାମୁ ତୋର ଲାଗି ବରପିଲାଟେ ଠିକ୍ କରିଦେବେ। ବରପିଲା? ହଁ, ତୁମର ବିହା ଲାଗି। ହଁ, ଚଲବା। ହଁ। ମୋର ତ ଏଜ୍ ବି ହେଲାନ। ଆଉ ତୁମେ ତ ଜାନୁଛ, ମାନେ ବିହା ପ୍ରସ୍ତାବ ଥି ତୁମର ମାମୁ ମାନେ ଏକ୍ସପର୍ଟ, ଏକ୍ସପର୍ଟ। ଆଚ୍ଛା ଭାଞ୍ଜି, ମାନେ ତୁମକେ କେନ୍ତା ପିଲା ଦରକାର? ମତେ? ହଁ। ମତେ ନା ପୁରା ହ୍ୟାଣ୍ଡସମ୍। ହଁ, ହ୍ୟାଣ୍ଡସମ୍। ପଇସା ବାଲା। ପଇସା ବାଲା। ଇ ସବୁ ମତେ କିଛି ଦରକାର ନି। ହେଁ? ଯାହାର କି ଦିଲ ବଡ଼ ଥିବା, ଯେ କି ସବକେ ହେଲ୍ପ କରୁଥିବା, ମତେ ହେନ୍ତା ପିଲା ହିଁ ଦରକାର। ହଁ? ଭାଞ୍ଜି, ତୁମେ ଯେନ୍ତାଟାକେ ପସନ୍ଦ କରଛ କର, ଲେକିନ୍ ଏନ୍ତାଟାକେ ପସନ୍ଦ ନାଇଁ କରବ। ବିଲକୁଲ ଚିନ୍ତା ନାଇଁ କର। ଏ ତୁମେ ଯେନ୍ତା ବରାଦ କରଲ, ପାଇବାଟା ବହୁତ ହି ସହଜ ହେ। ଚାଲ, ଏଖନି ଖୁଜି ଯିମା। ଆସ। ଖୁଜି ଯାଉଛୁ। ଠିକ୍ ନିହାଏ। କାଏଁ କି ଏନ୍ତା ପାତ୍ର ମିଲବାଟା ବଡ଼ା କଷ୍ଟକର ପାଠ ହେ। ନା ବୋ ଦଦା। ହଁ। ଆଉ କେତେ ଦିନ ଏନ୍ତା ବୁଲମା ବୋ? ଏନ୍ତା ବୁଲମା? ହଁ। ଏଇଟା ଭଲ୍ ନାଇଁ ଲାଗଲା? ହଁ। ବେଲେ ଏନ୍ତା ବୁଲମା। ଭଲ୍ ଲାଗୁଛି। ହେଟା ନି କହବାର୍। ଶୁନ୍ ତ। ହଁ। ବିହା ଚୁରା ହେଲେ ହେଇଯାଏ ତ ବୋଲେ ଗାଡ଼ି ଗୁଟେ ହେଲେ ଯେତେ ଗାଡ଼ି ଥିଲେ ନାଇଁ ବୁଲତା କାଏଁ? ତୋର୍ ମୁଡ୍ ଆର୍ କାମ୍ ନାଇଁ କରବାର୍ ନ ବାଗିର୍ ଲାଗୁଛେ। କାଁ ହେଇଗଲା? ହବ, ମୁଇଁ କରୁଛେ କାଣା ଯେ ମତେ ଟୁକେଲ୍ ଦେବେ ଯେ ମୁଇଁ ବିହା ହେମି ଯେ ଫେର୍ ଗାଡ଼ିର୍ କଥା କହୁଛେ, ସାଇକେଲ ଦେବେ କି ନି ଯେ କେ ଜାନେ ମତେ। ନା ସାଇକେଲର ଚକା ଖାଲି ଦେବେ, ମଲା ବାଗିର୍ ଘୁଡ଼ଘୁଡ଼ାମି। ଚାଲ୍, ବେଡ଼ା ନାଇଁ ତ। ବିହାର କଥା ନାଇଁ ଭାବ୍। ଦେଖ, ଭାଞ୍ଜି। ହଁ? ଦେଖ, କାଣା ଦେଖଲ? ମାମା। ହେଁ। ଦେଖ, ଆଜିର୍ ଯୁଗ୍ ଥି ବି ଦେଖ, କେତେ ସୁନ୍ଦର ପିଲା, ପୁରା ହେଲ୍ପିଂ ନେଚରର। ତୁମେ ଯେନ୍ତା କହୁଥିଲ। ମୁଇଁ ଯେନ୍ତା କହୁଥିଲି ନା? ମାନେ, ଦୁନିଆ ଥି ଏମନ୍ ତ ପ୍ରାଣୀ ବି ଅଛନ୍। ମାମା, କେତେ ସୁନ୍ଦର ଅଛି ପୁରା, ୱାହ! ମାନେ ଦେଖ, ଜଣେ ନି ପାରବା, ହଁ। କିନ୍ତୁ ତାକେ ସାହାଯ୍ୟ କରିକିରି ସେମାନେ ନଉଛନ୍। ମାମା, ଏଁ? ଦେଖ ନା। ହେନ୍ତା କଥା ହେ। ଆସ। ରହ, ରହ, ରହ। ଏ ବେଟା ଦେଖି ପାରଲା କାଁ ବୋ? ହେଁ? ଏ, ବାବୁମାନେ, ହେଁ? କାଣା କହୁଥିଲ? ନାଇଁ, କାଏଁ ଅଟକାଲି? ଆଚ୍ଛା, ଆଚ୍ଛା। ହଁ। ଶୁଣ ତ ବାବୁ, ହଁ। ତୁମେ ଯେନ୍ କାମ କରଲ, ଆଜ୍ଞା। We are extremely impressed. ମାନେ ଇମ୍ପ୍ରେସିଭ କାମ କରଲ। ଚୁରାବାର ଥି ବି ଇମ୍ପ୍ରେସ ହଉଛନ୍ କେନ୍? କାଣା କହେଲ? ନାଇଁ, ନାଇଁ, କିଛି ନାଇଁ ଆଜ୍ଞା, ହଁ। ଆଚ୍ଛା, ଆଚ୍ଛା। ହଁ, thank you. ମାନେ ମୁଇଁ କାଣା କହୁଥିଲି କି, ଆଚ୍ଛା ବାବୁ, ତୁମେ ବିହା ହେଇଛ କି ବ୍ୟାଚଲର? ମୁଇଁ ବ୍ୟାଚଲର ଅଛେଁ ଆଜ୍ଞା। ଆଚ୍ଛା, ବ୍ୟାଚଲର? ହଁ, ହଁ। Very good. ଆଚ୍ଛା, ବିହା ହେବାର ଅଛେ? ହଁ ଆଜ୍ଞା, ଟୁକେଲ ଦେଲେ କାଇଁ ନା ବିହା ହେମି ଆଜ୍ଞା। ଟୁକେଲ? ହଁ। ଦେଲେ ହେବ? ହଁ, ହଁ, ବିହା ହେମି ଆଜ୍ଞା। ଶୁଣ ତ, ହଁ। ଇଆଡ଼େ ଦେଖ। ମୋର୍ ଭାଞ୍ଜି। ଇଟା ଆପଣଙ୍କର ଭାଞ୍ଜି? ହଁ, ହଁ, ହଁ। ହଁ, ଯେ ବିହା ହେବେ? ହଁ, ବିହା ହେବେ। ମତେ ବିହା ହେବେ? କାଏଁ ନି ହେବେ, ମାନେ, ଶୁଣ ତ। ଆଚ୍ଛା, ବାବୁ, ବିହା ହେବେ ତୁମ। ଯେ କାଣା କିଛି କରସ, କାଣା ମାନେ ତୁମେ? ହେଁ? ମୁଇଁ? ହେଁ? ମୁଇଁ ହେନ୍ତା କାମ୍ ଧାମ୍ କରସି। ବାକି ଆପଣଙ୍କୁ ହେନ୍ତା କାମ୍ ଧାମ୍ କଲା ପିଲା ଦରକାର କି ସରକାରୀ ଚାକିରି ହେଇଥିଲେ ଯାଏ? ନାଇଁ, ନାଇଁ, ଦରକାର, ଦରକାର। କିନ୍ତୁ ହଁ। ସରକାରୀ ଚାକିରି ଯଦି ହେଇଥିତା, ବେଲେ ଏକ୍ସଟ୍ରା 10 ମାର୍କ ଦେଇଥିତି। କିନ୍ତୁ ଚଲବା। ଓଃ। ତୁମର କାର୍ଯ୍ୟକଳାପ ଯେନ୍ତା ମତେ ବହୁତ ପସନ୍ଦ ଆସଲା। ହଁ, ହଁ। ଆଉ ମୋର୍ ଭାଞ୍ଜିକେ ବି ପସନ୍ଦ ଆସିଛେ। ହଁ। କାଏଁ କି ସେ ହେନ୍ତେ ଟାଇପର ପିଲା ଚାହୁଁଥିଲା। ତ ଗୁଟେ ହିସାବ ଥି ଡନ୍। ନା ହୋ ଆଜ୍ଞା। ହଁ। ଇ ଯେନ୍ ସରକାରୀ ନୌକରି କହୁଛ ଯେ, ହଁ। ମୋର୍ ଦଦା ଯଦି ସରକାରୀ ନୌକରି କରୁଥିତା, ହଁ। ତମର ଭାଞ୍ଜିକେ ପସନ୍ଦ କରତା କାଏ ହୋ, ନା ବୋ ଦଦା? ଠିକ୍ କହିଲି କି ନାଇଁ କହ? ଶୁଣ, ଶୁଣ, ବାବୁ, ବାବୁ, ଶୁଣ। ନାଇଁ, ନାଇଁ, କିଛି ନାଇଁ, କିଛି କଥା ନାଇଁ। ଆଜ୍ଞା। ତୁମେ ଯେନ୍ତା ଅଛ, ଯେନ୍ତା ଅଛ, ଆମର୍ ଲାଗି ଭଲ୍ ଅଛ। ଆମେ ଦେମୁ ହୋ। କିନ୍ତୁ, ହଁ, ହଁ। କିନ୍ତୁ ଗୁଟେ କଥା ମୋର୍ ଶୁଣ। ହଁ, କହୁଛନ୍। ତୁମେ ଭଲ୍ ଆଅ ହୋ। ହଁ। ଆମେ ତୁମକେ ପସନ୍ଦ କରନୁ। ହଁ। ଲେକିନ୍ ଇ ତୁମର ସାଙ୍ଗେ ଯେନ୍ ଏ ପିଲାଟା ଅଛେ, ଇତାର ସଙ୍ଗତ ଥି ଯଦି ତୁମେ ରହେଲ, ତୁମେ ଆଉ ଇମ୍ପ୍ରୁଭମେଣ୍ଟ ନି ନ, ନିଲ୍। ବୋଇଲେ ଆପଣଙ୍କର କହବାର ମାନେ ଇତାର ସାଙ୍ଗେ ସାଙ୍ଗ ହେଲେ ଆର୍ ଆପଣଙ୍କର ଭାଞ୍ଜିକେ ନାଇଁ ଦିଅନ୍? ବିଲକୁଲ। ବୋଇଲେ ଛାଡ଼ିଲା ହେବା। ଦେଖମା, ଚେଷ୍ଟା କରମା ଆଜ୍ଞା। ଆଉ ପହେଲେ ଆପଣ ଯିବେ କେଁ ଇହାଦେ? ହଁ। ବୋଇଲେ ତାର ସଙ୍ଗ ଛାଡ଼ିଲା? ବିଲକୁଲ। ଯେତ୍କି ଦିନ ଇ ବାବୁ ତୁମର ସାଙ୍ଗେ ସଙ୍ଗ ହଉଛନ୍, ହଁ, ମୋର୍ ଭାଞ୍ଜିର କଥା ଭୁଲି ଯାଅ। ଯେନ୍ ଦିନେ ଇ ପିଲାର ସଙ୍ଗ ଛାଡ଼ିଦେବ, ସେ ଦିନେ ପଲେଇ ଆଇବ, ଡାଇରେକ୍ଟ ମୁଇଁ ମୋର୍ ଭାଞ୍ଜିର ହାତ ତୁମର ହାତେ ଦେଇଦେବି। ବୋଇଲେ ଇତାର ସଙ୍ଗ ଛାଡ଼ି ଲାଗବା? ବିଲକୁଲ ଛାଡ଼ି ଲାଗବା। ଇହାଦେ ନମ୍ବର ଟିକେ ଦେଇ। ନାଇଁ, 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 ନାଇଁ। ହଁ, ଠିକ୍ ଅଛି। ଭାଞ୍ଜି, ଚିନ୍ତା ନି କର। ହେଲେ ହେବା, ନି ହେଲେ ନି ହେବା, ଧର୍ମ ନି ଛାଡ଼ୁ। ନା ବୋ ଦାଦା, ଶୁନ୍ ତ। ହଁ। ଏ ଟୁକେଲ ଗୁଟେ ଲାଗି ମୋର୍ ସଙ୍ଗତ ଛାଡ଼ିଦେବି କହେସି। ନା ବେ। ହଁ। ସଙ୍ଗତ ଛାଡ଼ି ନେମି ନି, ତୋର୍ ଜିଇଁବାର ଛଡ଼େଇ ନେମି। ଶଲା, ହେଁ? ହେନ୍ତା ଜାଗାରେ ହେନ୍ତା କଥା କହେବାର ତୋର୍ ଜରୁରୀ ଥିଲା? କେଡ଼େ ସୁନ୍ଦର ପଟୁଥିଲା। ଏନ୍ତା ଦେଖୁଥିଲା ଜାନିଛୁ, ଏନ୍ତା। ହେଁ? ହେନ୍ତା ଦେଖୁଥା ଯେ ସରକାରୀ ନୌକରି କଥା ନା ବୋ। ସରକାରୀ ନୌକରି ତ ମୁଇଁ କରୁଛେଁ ଯେ ହେନ୍ତା କହୁଛୁ କେ? ଆଚ୍ଛା, ଶୁନ୍ ତ। ହଁ। ଆମର୍ କାଣା ଦେଖିକିରି ଇମ୍ପ୍ରେସ ହେଲେ ବୋ? ଏ ଦା, ହେ କଥାଟା କିନି, ମୁଇଁ କିନି ନି ଜାନି। ନି ଜାନି? ସୋର୍ କର। 5 ମିନିଟ୍ ଆଗନୁ ଆମେ କାଣା କରୁଥିଲା? ଶୁନ୍ ତ। ହଁ। ମରିଗଲା ବୋ। ବଚିଛେ ବୋ ଦାଦା। ମରିଗଲା। ବଚିଛେ ନା? ବାକି କଥା ଛାଡ଼। ପକେଟ ଦେ। 500 ଟଙ୍କି, 500। ଏଇଟା। ହଟ୍। ହେନ୍ତା ଭୁଲ କାମ କରସନ୍। ଇଆଡ଼େ ଲୋକ୍ ଜନ୍ ଦେଖିବେ, ଆରେ ଆଡ଼କେ ଯାଅ। ଶୁନ୍ ତ, ଗୁଟା ମୁନୁଷ ଦେ। ଭିତରିଆ। ହେଲା। ଭିତରିଆ ତ? ହଁ। ଏ ବେଟା, ଭଲେ ଏମାନେ ଷ୍ଟାର୍ଟିଂ ସିନ୍‌ଟା ନାଇଁ ଦେଖିବୁ, ନାଇଁ ହେଲେ ତ ଲାତ ମାରିକିରି ଖେଦି ଥିତାଇ। ତବା, ତବା, ତବା। ବାକି ସାଙ୍ଗ ନାଇଁ ହେବୁ। ଭାଗ। ଏ ଗୋ। ଆରେ ହୋ, ଟୁକେଲ ଗୁଟୁକ ଲାଗି ତୋର ସାଙ୍ଗ ଛାଡ଼ମି? ଚାଲ। ଏ, ଯଦି ମତେ ଟୁକେଲ ଦରକାର, ସାଙ୍ଗେ ସାଙ୍ଗେ ନେଇକରି ଯିବି ମୁଇଁ। ମାମୁ? ହଁ, ହଁ, ହଁ। ଏତ୍କି ରଡ଼ା ଚିଲ୍ଲା ହଉଛେ ଯେ କାଁ ହେଲା? ହଁ ଜି। ଇଟା ତ ତୋର କନିଆ ହେ। ଆର୍ ଇଟା ମୋର୍ ଶ୍ରଦ୍ଧା କାପୁର। ବେଲେ କେନ୍ତା କରବୁ? ଯେନ୍ତା ଲାଗି ସେମାନେ ନେଇକରି ଯିବି ମୁଇଁ। ଏ, ଇଟା ତୋର ଶ୍ରଦ୍ଧା କାପୁର ନୁହେଁ ବା। ଇଟା ମୋର୍ ଭାଞ୍ଜି ହେ ବୋ। ତୋର ଭାଞ୍ଜି ହେଲେ କାଁ ହେଲା? ମୁଇଁ ତାକୁ ନେଇକରି ଯିବି ଯେନ୍ତା। ଏ, କେନ୍ତା ନେଇକରି ଯିବୁ ତୁଇ? ଆମେ ଅଛୁ, ତୁଇ କେନ୍ତା ନେଇକରି ଯିବୁ? ଏ! ଏ, ଖବରଦାର, ହାତ ଧରବୁନି, ଏ, ହାତ ଧରବୁନି ତୁଇ। ଏ, ବାବୁ। କାଣା କରୁଛୁ ଇଟା? ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଇଟା କିଏ? ଇଟା କାଣା? ଇଟା ହୋ, ମାନେ, ମୋର୍ ଭାଞ୍ଜି। ହଁ। ଇଏ ଗୁଟେ ଜବରଦସ୍ତି ମୋର୍ ଭାଞ୍ଜିକେ ନେବି କହେଲା ବେଲେ ତ ଆମେ ଛେକମୁ ନା। ହେନ୍ତା ତ ଜବରଦସ୍ତି ନାଇଁ। ହଁ, ହଁ। ମ୍ୟାଟରଟା କାଣା କହୁନ? ମାନେ, ତୁମେ ତ ଜାଣିଛ, ବିହା ପ୍ରସ୍ତାବ ବାଲା ଲୋକେ ବେଲେ, ହଁ। ମାନେ, ତାନୁ ଟିକେ ଘିଚି ଦେଇଥିଲି ହୋ। ହେନ୍ତା? ହଇ। ରିସେଣ୍ଟ କେତେ ଘିଚିଥିଲି? 500, ବେଶୀ ନି, 500। ତାର ଆଗରଟା ସବୁ ମେହନତ ହେଇଛେ ତ? ହଁ, ହଁ। ମେହନତ କରିଛନ୍ ତ? ହଁ। ହଁ। ଚଲ, ଚଲ, ଚଲ। ଏ ବାବୁ। ହଁ। ଧର ତ। ଫିକ ଇତାର ମୁହେଁ। ଫେକିଦେବି? ଫିକ। ଫେକିଦେବି ତ? ତୋର 500 ଦ। ଫିକ ଇତାର ମୁହେଁ। ନେ ତୋର 500। I get out. ହଁ।